ସବୁଦିନେ ସାତଟା ଦିନ, ସବୁଦିନେ 12ଟା ମାସ୍, ଆର୍ ସବୁଦିନେ ଛଅଟା ଋତୁ। ଇଟା ପାଲି ଉଲି କରି ଇ ସଂସାରକେ ଆଏସନ୍, ଇ ପ୍ରକୃତିରେ ତାକର୍ ଖେଲା ଲୀଲା କରସନ୍। ଇଟା କେଭେ ନାଇଁ ବଦଲେ, ଖାଲି ବଦଲସି ତ ଇ ଦୁନିଆରେ ଜଣେ, ସେଟା ହଉଛେ ମନୁଷ୍। କେତେବେଲେ ବହୁରୂପୀ ଏଣ୍ଡୁଅ, କେତେବେଲେ ସେ ଦାନବ ହେଇଯାଏସି, କେତେବେଲେ ସେ ଦେବତା ହେଇଯାଏସି, ତ କେତେବେଲେ ସେ ପ୍ରକୃତି ହେଇଯାଏସି। ସେ ବଦଲସି ତ ସଜ୍ ଦେଖିକରି, ଜାଗା ବାଛିକରି। ତାହାକେ ଚିହ୍ନବାର୍ ଲାଗି ବହୁତ ମୁସ୍କିଲ୍। ଯେ ପରର୍ ନିନ୍ଦା ଶୁନବାର୍ ଲାଗି ଭଲ୍ ପାଏସି, ଯେ ଅଲଗା ଲୋକ ଅହଙ୍କାର କରବାର୍ ଲାଗି ଭଲ୍ ପାଏସି, ଯେ ଅଲଗା ଲୋକର୍ ଘର୍ ଭାଙ୍ଗବାର୍ ଲାଗି ଭଲ୍ ପାଏସି, ସେ ତାକେ ବୁଝବାର୍ ଲାଗି।